ତତେ କାଁ ହେଲା ଯେ ବାଧୁଛେ? ଏ ବାବା! ହେ ଗୋ ମାମା, କେନ୍ତା ନାତ ଭଟ୍ ଆନିଛୁ ଯେ ଖାଲି ଗାଁ ଯାକି ଲୋକର ଗାଲି ଲୋଡ଼ି ମରୁଛେ। ମୁଇଁ ପରେ 40 କେଜି ଥିଲି ଯେ ତାର ଗାଲି ଖେଇକେ 80 କେଜି ହେଲି। ତୁଇ ଲୋକ ଗାଲି ଲାଗୁଛେ ଯେ ତମର ଆମେ ବି ଜାନତା ଗାଲି ଲାଗବେ। ଆମର ବହ ମାନେ ଲାଗୁନ୍ କି ଯେ ଲାଗୁନ୍, ତତେ କାଁ ହେଲେ ବାଧୁଛେ? ତୁଇ ଘରକେ ଯା। ପଳାଉଛେ ମୁଇଁ, ତମେ ଚିନ୍ତା କର। ଯା, ଭତ୍ତା ଦଉଛେ, ନେଇ ଯା, ଭତ୍ତା ଦଉଛେ। ତ କେନ୍ତା ଅଛ? ଏତ୍କି ଲୋକ୍ ଥି କରି ରଡ଼ି ନି ପାରବା ବେଲେ କେଁ ଲାଭ? ହେ କି ନି? ତ କେନ୍ତା ଅଛ? ମହାରାଜ କି ଜୟ ହୋ! ଛି ରେ, ଆବାଜ ନି ଆବାର୍ ଯେ। ମହାରାଜ, ଆବାଜ ନି ଆବାର୍ ଯେ, ଟିକେ ଧମକା ହୋ। ଜୋର ସେ ରଡ଼ି କରି କହ, ତାକର ସାଙ୍ଗେ ଟିକେ ତାହାକୁ ଉସତ ଲାଗବା। ମହାରାଜ କି ଜୟ ହୋ! ଜୟ ହୋ! ଏତେ ଲୋକ୍ ଆଛ, ପୁରା ଗର୍ଜି ଯିବାର କଥା। ମହାରାଜ କି ଜୟ ହୋ! ଜୟ ହୋ! ତ ବହୁତ ଭଲ୍ ଲାଗୁଛେ, ବହୁତ ଭିଡ ହେଇଛନ୍। ତ ଶାୟରୀ ଗୁଟେ କହେମି କାଁ? ଖାଲି ଛୁଆ ମାନେ ରଡୁଛନ୍ କାଁ ବୋଲଛେଁ? ହେଁ? ସବେ ରଡବ ଇହାଦେ। ହେଁ, କାଁ? ଠିକ୍, ତୋର ଦାଁତ ଭଲ୍ ଦିଛେ ରେ। ତ ଏ ଦେଖ, ପର୍ବତ ଉପରେ ଘର କରିଥିନି, ପବନ ଉଡ଼େଇ ନେଲା। ହଁ, ହେଲେ କହ। ପର୍ବତ ଉପରେ ଘର କରିଥିନି, ପବନ ଉଡ଼େଇ ନେଲା। କେନ୍ତା ମେହେଜି ଗୁଟେ ବିହା ହେଇନି ଯେ ମୋର୍ ମୁହେଁ ପାଡ଼ି ଚାଲିଗଲା। ମା ହାଁ ଗନ୍ଧି ଗଲା ପୁରା। ଯେ ମହାରାଜ, ଭଲ୍ ଅଛନ୍ କେଁ? ପୁରାପୁରି ଭଲ୍। ବଢ଼ିଆ ଦିଶୁଛ ଯେ। ସୁନ୍ଦର ବି ଦିଶୁଥିମି। ତମର ମେଛା ଥି ମୁଇଁ ଫିଦା, ଜାନଛ କି ନି? ଇ ମେଛା ଥି ତୁମେ ଯଦି ଛୁଟିଆ ମୁଟିଆ ଘର ଛାଇବ ବେଲେ ବି ପାଏନ୍ ନା ଗଲେ। ସତେ? ହଁ। ଇବା, ଏନ୍ତା ବହୁତ ଡିମାଣ୍ଡ ମେଛାର। ଏନ୍ତା ହେଲେ ଦେବ ସେ? ଏନ୍ତା କେନ୍ତା ଦେମୁ ହୋ? ଇବା। ଫୁକଟିଆ ଦେମୁ। ଇବା। ଲୋକ୍ ପରେ ହେ ମା ମାନେ ତାକର ବାଲ୍‌କେ ରଖିଥିସନ୍ ଆଉ ସେ ଫେରିବାଲା ହେଲେ ଏଇଟା କରସନ୍। ମୋର୍ ମେଛାର ବହୁତ ଡିମାଣ୍ଡ। ହଁ। ହଁ, ଲଣ୍ଡନରୁ ଏଇଟା ଫୋନ ହଉଛି। ଲଣ୍ଡନରୁ ଫୋନ ଅଛେ? ହଁ। ଆରେ ବାପ ରେ। ହନୁମାନ ପ୍ରସାଦ ଜାନିଛ କହୁତ କସନ୍ ଯେ। Very everything for you. ଏ ମା ମାଲତୀ ନାନୀ, ଏ ମା ତୁଇ ତ ଆଜକା ବଢ଼େ ସୁନ୍ଦର ଦିଶୁଛୁ କା, ପୁରା କେତନି କେତେ। ମୁଇଁ ତ ମୁଲୁ ହେନ୍ତା ଦିଶସି। ଯେ ଶୁନ୍ ତ ରେ ମାଲତୀ ନାନୀ, ମତେ ଯାହା ଲାଗୁଛେ କି ନି, ତୁଇ ପଦମପୁରର ପିଲାମନକେ ନା ଫସେଇ କରି ଯିବୁ। ଆଉ କେନ୍ତା କରମି ସେ? ଯେ ଶୁନ୍ ତ ରେ ନାନୀ, ଏତେ ସୁନ୍ଦର ବାନ୍ଦର ଦିଶୁଛୁ, ରିଲ୍ସ ଗୁଟେ ଚାଲ୍ ନ ବନାମା। ମୋର୍ ପାଖେ ତ ମୋବାଇଲ ନାଇନ, କାଣାକେ ବନାମା? ଏ ମା, ମୋର୍ ମୋବାଇଲଟା ବି ତ ପଡ଼ିକିରି ଭାଙ୍ଗିଗଲା ରେ ନାନୀ। ଏ ହେ, ବହୁ ଯେ ରେ। ବହୁକେ ମୁଇଁ ତଲି ପଡ଼ାନୁ ନୁନି ନାନୀ ପାଇବାର ବହୁ କି ହେଇଗଲେ ଯେ। ବହୁ ମୋର, ବହୁ ମୋର, ବଜନା ଟିକେ, ବଜା ଟିକେ ବଜା। ବହୁ ମୋର କାହିଁ ଗଲେ, ବହୁ ମୋର କାହିଁ ଗଲେ, କାହିଁ ଗଲେ ରେ ବୁଆ। ଇବା ବଜା। ଇବା ବହୁ। ହଁ। ତମେ ଇନ ଆଛ ଗୋ? ମୁଇଁ ଯେ ତଲି ପଡ଼ାନ ନୁରୁଥିନି। ମୁଇଁ ସକାଲ ବେଲେ ଇନ ଥିସି, ତମେ ନି ଜାନି କେଁ? ଏ ନାନୀ, ଦେଖଲୁ, ଯାହିଁ ଗୁड़ ତାହିଁ ଚାଟି, ଆସଲେ କି ନି? ହଁ। ଏ ବହୁ, ତମେ ଗୁଡ଼ନୁ ମୁଡ଼ ତକ୍ ପୁରା ସୁନ୍ଦରୀ ଦିଶୁଛେ ଯେ, ଦିନକେ ଦିନ ସୁନ୍ଦରୀ ହେତେ ଯାଉଛ ଯେ। ଇଟା ତମର ଦାଦାର ଲାଗି। କେନ୍ତା? ମେକଅପ୍ ଆନି ଦେସନ୍ ମତେ। ଏ ମା, ଇଟା କେହିଁ ବାହାରିଲ ସେ ତମେ? ଯେ ଶୁନ ତ। କହ ତ। ଆମର ରିଲ୍ସ ଭିଡିଓଟେ ବନେଇ ଦିଅ ତ। ରିଲ ଭିଡିଓ? ହଁ। ବନେଇ ଦେମା। ହଁ। ହେଲେ କିନି, ତମର ବହେନ ଗୁଟେକେ ଫସେଇ ଦେବ କାଁ ବୋଲସି? ବୁଆ ଗୋ, ଚାଟି ଏଡ଼େ ଅଛେ ବୋ, ଦେଖ ତ, ହାତୀ ଏଡ଼େ କବାର କରସି ଯେ। ବେଲେ ବନେଇ ନି ଦିଏ ସେ। ଏ ଶାନ୍ତନୁ, ତମେ ହେଲେ ଟିକେ ବନେଇ ଦିଅ ତ। ବହୁ ଗୋ ବହୁ, ତମର ବହେନ ଗୁଟେ ପଠେଇ ଦେଲେ ଯେ। ଏ ବୁଆ, ଏ ଦେଖ ରେ, କେନ୍ତା କେନ୍ତା କରବ ଯେ। ହଏ ରେ, ଆମେ ମାନେ ବହୁ ମାନେ ଅଛୁ ଯେ ତୁମର ବହୁ ମାନଙ୍କର ଥି କାମ ନି ଚଲବା ଯେ ମୋର୍ ବହେନ ମାନକେ ଫେର୍ ଆଁଖଟା ପକାଲାନ। ବହୁ ଗୋ। ଫସାମି। ମୋର ବହୁକେ ଫସାମି। ତମେ ତମର ବୁହେନକେ କହିଦିଅ ଯେ ରିଲ ବନେଇ ଦେବେ ସତେ। ତମେ ରିଲ ଭିଡିଓଟେ ବନେଇ ଦିଅ, ତାରପରେ ଦେଖମା, ହେଲା? ବହୁ ଶାୟରୀଟେ ମାରମି କେଁ? ମାର। ମାରମି ତ? ମାର। ଦେଶୀ କୁକୁରାର ଝୋଲ ଆରୁ ବଏଲର କୁକୁରା ମାଂସ। ଦେଶୀ କୁକୁରାର ଝୋଲ ଆରୁ ବଏଲର କୁକୁରା ମାଂସ। ମୁଇଁ ପାଡ଼ଲେ ନି ଗନ୍ଧେ, ତମେ ଜାନସ। ଦେଖ ତ ରେ ରୋହିଖିଆ, କେନ୍ତା କେନ୍ତା କଥା କହେସି ଯେ। ଇ ଗାରସୁଆର ମୁହେଁ ଲାଜ୍ ନା ରେ ନାନୀ। ଏ, ବନାବ ବେଲେ ବନ, ନାହେଲେ ହେତକି ଲୋକ୍ ଅଛନ୍, ଡାକମୁ। ନାଇଁ, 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 ନାଇଁ। ଇମାନକେ ଶାୟରୀ ମାନିବେ, ସରି, ସରି। ଇମାନକେ ଶାୟରୀ ମାନି, କିବା ରହ, ମୋର କଥା ଶୁନି ହୋ। ତମକେ ଗୁଟେ ଶାୟରୀ ମାରମି କେଁ? ମାର। ସତେ? ସତେ। Of course. Of course. It's the very happy moment. ହଁ, ଚାଲ ମାର। ସତେ ତ? ଏ ଦେଖ। ହଁ, ଦେଖାଅ। ହାଁ? ଦେଖାଅ। ଏ ଦେଖ। ମୋର ମୁଡ଼ର ବାଲ କେନ୍ତା ଦିଛେ, କାଟି ଦିଛେ ଯେ। ହେଟା କିନି ଭଲସେ କାଟି ନି ଜାନଲା, କେନ୍ ଭଣାରି କାଟଲା ଯେ। ମତେ କହିତି ତ ମୁଇଁ କାଟି ଦେଇଥିତି। ଏନ୍ତା କରବ ବେଲେ ରହ, ଶାୟରୀଟେ ମାରି ଦଉଛେଁ। ମୋର, ଏ। ମୋର ବେଇ ଘରେ ରାନ୍ଧିଛନ୍ ଆଲୁ ଭଜା। ମୋର ବେଇ ଘରେ ରାନ୍ଧିଛନ୍ ଆଲୁ ଭଜା। ଆରୁ ତୁମର ପ୍ୟାର ତେ ହେଇଗଲି ନା ମୁଇଁ ପାଗଲ ବଜା। ଭାଗ ରେ ଗାରସୁଆ। ଆସ ସାଙ୍ଗେ ଭାଗମା। ଏ, ରିଲ ଭିଡିଓ ବନାବ ବେଲେ ବନ, ନାହେଲେ ଯ। ବନେଇ ଦେମା କେଁ? ଆସ ବନେଇ ଦେମା। ହଁ, ବନେଇ ଦିଅ। ବନେଇ ଦିଅ ଟିକେ, ମୋର ସୁନା ଦିଅ ଟିକେ, ବନେଇ ଦିଅ। ମୋର ମୋବାଇଲ କି ଗଲା ରେ? ଦେ। ଚାଲ, କେନ୍ ଗାନା ଥି ବନାବ? ହଁ, ଚାଲ। ବଜା, ହଁ। ତମେ ଆର ତିନ୍ କର, ମୁଇଁ ଆର ତିନ୍ କରୁଛେଁ। ଠିକ୍ ଅଛେ। ହଁ। ଗାନା ବଜାବି କି ଗାଇମି? ବହୁ, ଏବେ ଗାନା ବଜା। ସମୟ ଦେବ ଟିକେ। ସଙ୍ଗ, ସଙ୍ଗ। ମୁଇଁ କି ଦଉଛେଁ। ସଜନୀ ଗୋ, ଆମର୍ ଲାଗି ସମୟ ଦେବ ଟିକେ। ଏ ମା, ସଜନୀ ଗୋ, ଆମର୍ ଲାଗି ସମୟ ଦେବ ଟିକେ। ମା ଦଉଛେ ଘରେ ଗାଲି ଦୁର୍କୁଟା। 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 ହେଲା, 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 ହେଲା। ବନେଇ ଦେଲୁ ଯେ, ହେ, ଭଲ୍, ଏଦେ ରିଲ ବନେଇ ଦେଇଛେ, ପୋଷ୍ଟ କରିଦେବ। ହଁ, ହଁ। ଏ ବାହାରେ କିଏ? ମା ଗୋ, ମା ଗୋ, ମତେ ଦେବାରର କନିଆ ପିଟଲା। କାର କନିଆ ପିଟଲା? ଦେବାରର କନିଆ। କେନ୍ଟା? ନାକ୍ ଯେନ୍ ଲମି ଯାଇଛେ। ସେ ନମନାକି ମେହେଜି ତତେ ପିଟଲା? ହଁ। କେଁ ହେଲା ଯେ? ସୋ ସୋ। ହେଁ? ତତେ ସୋ ସୋ ପିଟଲା? ହଁ। ଆଜ୍ ହେ ମେହେଜିକେ ଛାଡ଼େ ନି। ମୋର୍ ଝିକେ ହାତ ଲଗେଇଛେ। ଏ, ଚାଲ, ଚାଲ। ଇ ମାନେ ଗୋଡ଼ ଲାଗବେ। ଚାଲ, ଚାଲ, ଚାଲ। ଏ ନାନୀ। କଥାଟେ ପଡଲା ବୋଲିକିରି ଆଜ୍ ମୁଇଁ ତତେ କଥା ପଦେ କହୁଛେଁ। ହେ ଦେବାରର କନିଆ ନି କେଁ, ତତେ ଘାଏ ବି ନି ସହେ ରେ ନାନୀ। ସବୁବେଲେ ତ ଚୁପରା କରୁଥିସି। ଆଜକା ଜାନିଛୁ, ହେ ବନ୍ଧାଟେ କିନି, ହେ ଦେବାରର କନିଆ କହୁଥିଲା ଯେ, ତୁଇ ପରେ ଇ ପଦମପୁରର ପିଲାମାନକେ ଫସେଇଛୁ ଆର୍ ରସେଇଛୁ। ହେ ଭିତରିଆ କଥା ହେ ବରୁଗେନ କେନ୍ତା ଜାନଲା ରେ? ଏ, ହେ ମେହେଜିକେ ଛାଡ଼େ ନି। ଯେ ଶୁନ୍ ତ ରେ ନାନୀ, ମୁଇଁ କହେଲି ବୋଲିକିରି କିନି, ହେ ଦେବାରର କନିଆକେ ନି କହେବୁ, ନାହେଲେ ହେ ମେହେଜି ମତେ ରହି ବସିକେ ନି ଦିଏ। ହଁ, ନି କହେଁ। ହଁ, ଶୁନ୍ ତ ରେ ନାନୀ, ମୁଇଁ ଯାଉଛେଁ ନା ଘରକେ, ମୋର୍ କେତେଟେ କାମ ଅଛେ। ଯା, ଯା। ଯା ରେ ନନୀ ଚଲ୍, ତତେ କେନ୍ତା ପିଟୁଛେ ଦେଖମା। ଏ, କନିଆ ଦେବାରର, କେନ ଅଛୁ ଯେ ବାହାର। ଏ, ଦେବାରର କନିଆ, କେନ ଅଛୁ ଯେ ବାହାର। ଏ, ନମନାକି ମେହେଜି, କେନ ଅଛୁ ରେ? ହ୍ୟାଲୋ। ମତେ ଗୁଟେ କିଏ ଡାକୁଛେ କାଁ ରେ? ତତେ ଡାକୁଛେ ନେ ରେ, ତତେ ସପୁଛେ ରେ ବରରୁଗେନ। କାଁ ବୋଇଲୁ ରେ ଭାଇ ଖାଇ? ମତେ ଭାଇ ଖେଇ ବୋଲୁ ରେ ବୁହେନ ଖେଇ। ମତେ ବୁହେନ ଖେଇ ବୋଲଛୁ? ତୁଇ ମାମୁ ଖେଇ, ମାଇ ଖେଇ, ଭତ୍ତା ଖେଇ, ଭାଞ୍ଜି ଖେଇ। ତୁଇ ଦେଢ଼ ଶଶୁର ଖେଇ, ତୁଇ ମଙ୍ଗଳା ଶଶୁର ଖେଇ, ତୁଇ ଦୁର୍ଗା ଶଶୁର ଖେଇ, ତୁଇ ସବୁ ଖେଇ। ଏ ବର୍ଗେ, ମନ ଲାଗ ନେଇ, ନେହେଲେ ମୁଖ ଦଲି ଦେମି କହୁଛୁ। ତୁଇ ବି ମନ ଲାଗ ନେ, ତୋତେ ବିରି ଦଲବେ ଦଲି। କାଁ ବୋଇଲୁ? ହେ ତୋର ଇ ଗୁଣ ଲାଗି ଇ ପଦମପୁର କେନ୍ସି ମେହାଜି ଅଏନ୍ ନି ବଲବା। ମେହାଜି ମାନେ ମତେ ଅଏନ୍ ନି ବଏଲେ କେଁ ହେଲା? ତାକର ମୁନୁଷ ମାନେ ତ ମତେ ଅଏନ୍ ବଲୁଛନ୍। ଯା ଦେଖବୁ ଯା, ମୋର୍ ନମ୍ବର ସବୁ ନ ଅଛେ। ଲାଷ୍ଟ କେ 70 ନମ୍ବର କାର୍ଡଟା ବୋଲଛୁ, ମୋରଟା। ଆଉ ତୁଇ କେତେ ଥାର୍ଡ କ୍ଲାସ ମେହାଜି ହଉ ଯେ, ତୋର ନମ୍ବର ପରେ ତୋର ମୁନୁଷ ବି ନି ରଖି। ତୋରେ ଆମର କାଁଟା ଅଭାବ, ଆମ ଘରେ ସବୁ ଅଛେ। କାଁ ବୋଇଲୁ? ଆମ ଘରେ ସବୁ ଅଛେ। ସବୁ ଅଛେ। ହଁ। ସବୁ ଅଛେ ବୋଲଛୁ? ସବୁ ଅଛେ। ହେ ଖୁରିଟେ ଓ ଗିନାଟେ, ହେତ୍କି ନ। ଓ ଇ ଶାଢ଼ୀ ଗୁଟେକେ ଦେଖ ତ, 6 ମାସ ହେଲା ନ ପିନ୍ଧୁଛେ, ଫାଲେ କାଚଲେ ଫାଲେ ପିନ୍ଧୁଛେ, ଫାଲେ କାଚଲେ ଫାଲେ ପିନ୍ଧୁଛେ। ଏ ମେହାଜି, ମୁଇଁ ଫାଲେ ପିନ୍ଧେ କି ଗୁଟା ପିନ୍ଧେ, ତୋତେ କେଁ ବାଧଲା ରେ, ବାଧଲା? ହଁ, ମତେ ବାଧଲା, ବାଧଲା। ଯା, ବାଧଲା ବେଲେ ଉତ୍କି ହେବୁ ଯା। ଏ ମେହାଜି, ମନ ଲାଗନେ, ତୋତେ ଚିରି ଫାରି କରି ସୁକେଇ ଦେମି। ଓ, ମତେ ଚିରି ଫାରି କରି ସୁକେଇ ଦଉଛି। ଆର୍ ତୋର ହେ ଘଏଁତା ଗାଧି ଯେ ଲୁହୁଙ୍ଗି କଲେ କେନ୍ତା ସୁକେଇ ନାଇଁ ପାରବା। ମେହାଜି, ମୋର୍ ଛୁଆକେ ତୁଇ ପିଟି କରି ଇନ ଦାଦାଗିରି ଦେଖୁଛୁ? ଦାଦାଗିରି ଦେଖୁଛୁ? ସେ ନ ପିଟି ଦେମି କହି ଦଉଛେଁ। ମତେ? ହଁ। ମୁଇଁ କାର ଘର ତୁଇ ଜାନିଛୁ? ଜମିଦାର ଘରର ବହୂ ବଲେ ମୋର୍ ନାଁ ପଡୁଛି। ଯାର୍ ଘରର ହାଅ, ତତେ ସେ ନ ପିଟମି। ସତେ? ହଁ। ଖାଲି ଛିଁ ଦେଖ ତ। ଛିଁ କାଣା ବୋଲଛୁ ଦେଖ, ତତେ ପିଟି ଦେମି ଦେଖ। ଏ ବୁଆ, ଥରେ ପିଟଲୁ କିଛି ନାଇଁ। ଥରେ ପିଟଲେ ମୁଇଁ ମାଫ କରିଦେସି। ଦେଖ, ତତେ ଦୁଇ ଥର ପିଟି ଦେମି। ଦୁଇ ଥର ପିଟଲେ ବି ମୁଇଁ ମାଫ କରିଦେସି। ତତେ ତିନ୍ ଥର ପିଟି ଦେମି। ଏ ବୁଆ, ତୁଇ ପିଟୁଥିବୁ ଯେ ମୁଇଁ ଠିଆ ଉଠିଯିମି କେଁ? ମୁଇଁ ମଦୁଆ କାଁ ଘଣ୍ଟି କେଁ? ତତେ ଦେଖ, ହାତ ଲଗେଇଛେଁ, ଇହା ତତେ ଗୋଡ଼ ଲଗାମି। ମତେ ତୁଇ ଗୋଡ଼ ବି ଲଗେଇ ଦେବୁ? ତୁଇ କାଣା କରବୁ ରେ? ତୁଇ ମତେ କାଣା କରବୁ? ଦେଖ, ହାତ ଲଗାଲୁ ସହେଲି, ଗୋଡ଼ ଲଗାଲୁ ବି ସହେଲି। କାଲ୍ ସକାଲ ବହୁ ତୋ ନାଁରେ ମୁଇଁ ମିଟିଂ ବସାମି। କାଲ୍ ସକାଲେ ତ ମୁଇଁ ଠେନେ, ମୁଇଁ ତ ମୋର୍ ଦିଅରର୍ ଲାଗି ଟୁକେଲ୍ ଦେଖି ଯିମି। ଯେ ସଜନୀ ରେ, ଆରକ ଦିନେ କେନ୍ ଯିବୁ? ଆରକ ଦିନେ ତ ମୁଇଁ ମୋର୍ ମା ଘରକେ ଯିମି। ଆର୍ ତାର୍ ଆରକ ଦିନେ କେନ୍ତା କରବୁ? ତାର୍ ଆରକ ଦିନେ ତ ଆମେ ଧାନ୍ ସିଝାମୁ, କନ୍ଦା ଖା। ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର ଦିନେ କେନ୍ତା କରବୁ ରେ ସଜନୀ? ଶନିବାର ଦିନେ କେନ୍ତା କରବୁ? ଶନିବାର ଦିନେ ଆମେ ଶନି ମେଲା ପଢ଼ାମୁ ରେ ସଜନୀ, ଶନିବାର ଦିନେ ଆମେ ଶନି ମେଲା ପଢ଼ାମୁ। ହେ ରବିବାର ଦିନେ ତ ଛୁଟି ପଡୁଛେ, ହେଟା ତ ପୁରା ସବେ ଫ୍ରି ଥିବେ। ଆମେ ତ ରବିବାର ଦିନେ ପିକନିକ ଯିମୁ ନରସିଂହନାଥ, ନରସିଂହନାଥ। ହେ ସୋମବାର ଦିନେ ପୁରା ଫାଇନାଲ ମିଟିଂ କରି କରି ଅଛେ। ହେ ସୋମବାର ଦିନେ ହେଲେ କେନ ଆମେ ଇନ ଥିମୁ ଯେ, ଆମେ ତ ବରଗଡ଼ ଜାଗା ନେଲୁ ନ, ହେନ ରହେମୁ। ଏ ଶୁନ ତ ରେ ମେହାଜି, ହେ ବରଗଡ଼କେ ଯାଇ କରି ହେଲେ ମିଟିଂ ବସାମି। ହେ ଟାଉନର ଲୋକେ କେନ ହେଲେ ତୋର ମିଟିଂକେ ଆବେ ରେ? ହେମାନେ ପରେ ତାକର ଝାଡ଼ା ଯିବାର ସମିଆ ନାଇନ, ଓ ତୋର ମିଟିଂକେ ଆବେ। ବେଲେ ମତେ ଯେନ୍ତା ପିଟିଲୁ, ମୁଇଁ ତତେ ହେନ୍ତା ସେସନ ପିଟିଲୁ। ଏ, କିରାଇଟା ମାନେ, କାଁ ହେଲା ଏ ଗାଲି ଲାଗୁଛ ଏ? ମୋର୍ ନାତି ଶୁଇ ନାଇଁ ପାରବା। କାଁ ବଏଲୁ? ମୋର୍ ନାତି ଶୁଇ ନାଇଁ ପାରବା ତୁମର ଲାଗି। ତୋର ନାତି ଶୁଇ ନାଇଁ ପାରବା ଯେ ଆମେ କାଁ କରମୁ? ତୁମେ ଗାଲି ଲାଗୁଛ, ଯେନ୍ତା କର, ମୁଇଁ ନି ଜାନେ। ତତେ କାଁ ହେଲା ଯେ ବାଧୁଛେ? ଏ ବାବା। ହେ ଗୋ ମାମା, କେନ୍ତା ନାତ ଭଟ୍ ଆନିଛୁ ଯେ, ଖାଲି ଗାଁ ଯାକି ଲୋକର ଗାଲି ଲୋଡ଼ି ମରୁଛେ। ମୁଇଁ ପରେ 40 କେଜି ଥିଲି ଯେ, ତାର ଗାଲି ଖେଇକେ 80 କେଜି ହେଲି। ତୁଇ ଲୋକ ଗାଲି ଲାଗୁଛ ଯେ, ତୁମର କାମେ ବି ଯେନ୍ତା ଗାଲି ଲାଗବେ। ଆମର ବହ ମାନେ ଲାଗୁନ୍ କି ଯିଏ ଲାଗୁନ୍, ତତେ କାଁ ହେଲେ ବାଧୁଛେ? ତୁଇ ଘରକେ ଯା। ପଳାଉଛେ ମୁଇଁ, ତୁମେ ଯେନ୍ତା କର। ଯା, ଭତ୍ତା ଦଉଛେ, ନେଇ ଯା, ଭତ୍ତା ଦଉଛେ। ଓ, ଇନକେ ଗାଲି ଲାଗୁଛେ। ଏ, ତୁଇ କାହାକେ ଡାକବୁ ଡାକ, ମୁଇଁ ଇନ ଠିଆ ହେଇଛେଁ। କାହାକେ ଡାକମି? ତୁଇ ଦେଖୁ ଦା, କାହାକେ ଡାକମି ଯେ। ହଏ ଗୋ, ଶୁନୁଛ କେଁ? ଆଗୋ ବାବୁର ବୁଆ, ଶୁନୁଛ କେଁ? I am coming. ହେଲା ମ୍ୟାଡମ? ଗାରସୁଆ, କାଣା ହେଲା ବେ ମ୍ୟାଡମ? ମତେ ଲାତ ଭିଟା ପିଟି ଦେଲା, କାଣା ହେଲା ମ୍ୟାଡମ? ଗାରସୁଆ, ଦେଖ। ଏ ବୁଆ, ଇଟା ତୋର ମୁନୁଷ ହେ? ଏ ବୁଆ ଗୋ, ଇଟା ମୋର ଏକମାତ୍ର ସଲମାନ ଖାନ। ଏ ବୁଆ, ଏ ବୁଆ, ପଙ୍ଖା ପୁଙ୍ଖି ବନ୍ଦ କର, ଉଡ଼େ ଉଡ଼ା ନେବା। ବୁଆ, ତୋର ଗୁଟେ ବୋଲି ମୁନୁଷ ହେ, ଦେଖ ରେ, ମୋର ସିନା ଯାହାକେ ଯେତେ। ଏ ମେହେଜି, ତୁଇ ଏତେ ଲୋକର ଆଗରେ ମୋର ଇଜ୍ଜତ ନଉଛୁ। ଏ ବୁଆ, ତୋର ତ ପଇସା ପତର ନେଇ ନି ପାରେ, ଇଜ୍ଜତ ହେଲେ ନେସି ବୋଲୁଛେ। ମୁଇଁ କିଏ ତୁଇ ଜାନିଛୁ କି ନି ଜାନି? ଏ ବୁଆ, ତୁଇ କାଁ ମୋହନ ମାଝୀ କି ନବୀନ ପଟ୍ଟନାୟକ ହୋ, ତୋତେ ଜାନମି ରେ, ଜାନମି। ମୁଇଁ ଯେତେବେଲେ ଏ ରୋଡେ ଚାଲି ଯାଏସି, ମୋର ସାଙ୍ଗେ କେତେ ଲୋକ ସେଲଫି ନେସନ୍, ତୁଇ ଜାନିଛୁ କି ନି ଜାନି? କାଣା? ତୁଇ ରୋଡେ ଚାଲି ଗଲେ ତୋର ସାଙ୍ଗେ ସେଲଫି ହଉଛନ୍? ପଚରା, ସେଲଫି ନେସନ୍ କି ନି ଯେ? ହେଟା ତୁଇ ମରି ମୁରା ଯିବୁ ବୋଲି ଫଟୋଟେ ଥଉ ଯେ ଷ୍ଟାଟସ୍ ଦେମୁ ବୋଲଛନ୍। RIP ଲିଖବେ, RIP। କଥା କହ, କେନ୍ତା କଥା କହୁଛେ ଯେ? ଆରେ ବରଗିଆ, ମୋର ଘଇତାକେ ହିଂସା କରୁଛୁ। ତୋର ଘଇତାକେ ଟିକେ ଡାକ ତ ଦେଖମା, କେନ୍ତା ଯେ? ଡାକ, ତୋର ଘଇତାକେ ଟିକେ ଡାକ, ଦେଖମୁ। ମୋର ଘଇତାକେ ଦେଖଲେ ପ୍ୟାର ହେଇଯିବା ରେ। ଓ, ମତେ ପ୍ୟାର ହେଇଯିବା ରେ। ମୋର ଘଇତା ତ ନାଇଁ ନ, ନାଇଁ, ଅଛନ୍, ଅଛନ୍, ଅଛନ୍। କାଣା ନାଇଁ ନ ଯେ ମୋର କନ୍ୟାକେ ପ୍ୟାର ହେଇଯିବା? ଦେଖ, ଡାକୁଛେଁ। ଏ ନନୀର ବୁଆ, ଶୁନୁଛ କେଁ ରେ? ଏ ନନୀର ବୁଆ, ଶୁନୁଛ କେଁ? ଏ ଆସିତ ଗାରସୁଆ, କେନ ଅଛୁ ରେ? ଏ ଭଲ ଥିଲା। ତତେ ହେତକି ବେଲୁ ଡାକୁଛେଁ, ତୋର କାନେ କାଣା କୁକୁର ଡେସ୍ କରିଦେଲା, ତୁଇ ଶୁନି ନି ପାରୁଥାଇ? ତମର କପଡ଼ା କାଚୁଥିଲି ଗୋ, କାଲ ପାଲଟିଲାଟା। କାଲିରଟା କାଚି ନି ସାରବାର ତାଲି, ଆଜିରଟା କେନ୍ତା କରବୁ? ଗୋ, କେନ୍ତା ହେସ ଯେ କାଚମି ଯେ। ହଁ, ଯେ ଶୁନ ତ। କହ। ତତେ ଦେବାରର କନିଆ ଦେଖମି ବୋଲୁଛେ। ହେ, ଦେଖବା। ହଏ, ଦେଖ ତ, ଆମର ଯୁଡ଼ିକେ ପରେ ପାରବା। ଦେଖ, ରାଧା କୃଷ୍ଣ ବେ ଯୁଡ଼ି। ଓ ତୋରଟା ଦେଖ ତ, ଖେଡ଼ଖେଡ଼ାକେ ଖେଡ଼ଖେଡ଼ି ଓ ଦେବ ଦେଇଛେ ଭେଟ କରି, ଭେଟ କରି। ବୁଆ ଗୋ, ଘଇତାଟେ ଦେଇଛୁ ରେ ବୁଆ। ଦାଢ଼ି ଦେ ତ, ଗାଧି ଚିଙ୍ଗି ଅଟକି ଯିବି। ହଏ ରେ, ମୋର ଘଇତା ଦାଢ଼ି ହେଲେ ଅଛେ, ଓ ତୋର ଘଇତାଟା ଦେଖ ତ, ଏନ୍ତାଟା ରେ, ଏନ୍ତାଟା। ଶୁନ ତ, ମୋର ଘଇତା ପୁରା ଶକ୍ତିମାନ ବଲମାନ ହେ। ହେଁ? ହଁ। ଯେ ଶୁନ ତ, ଇହା ଜନା ପଡ଼ବା ଯେ ମୋର ଘଇତାକେ ତୁଇ 10 ଘୁମକା ପିଟି ଦେଖ, ମୁଇଁ ତୋର ଘଇତାକେ 10 ଘୁମକା ପିଟି ଦେଖମି। ଦେଖମା, ତୋର କେତେ ଦମ ଅଛେ ଯେ। ଆଗୋ, ବାବୁର ବୁଆ, ରେଡି? ପୁରା ମୁଇଁ ରେଡି ହେଇଯା, ମୋରଟା ପୁରା ଓକେ। ଗାରସୁଆ କେତେ ଡାକଲେ ଯାଉଛ, ରେଡି ହେଇଛେ, ରେଡି। ଆ ଦେ ମୋର ଘଇତାକେ ପିଟ। ପିଟ, ପିଟ। କମ ଅଛେ ବେଲେ। ହେ, ଦେଖ, ତାଜା ହେଇଗଲି। ଏ, ତୋର ଘଇତାକେ ରେଡି କର ରେ, ରେଡି କର। ଆଗୋ ସକାଲେ ଏ ଗ୍ଲୁକୋଜ ଆର୍ ହର୍ଲିକ୍ସ ଟିକେ ପିଇଛ ତ? ଏଟା କାଣା, ମୁଇଁ ସବୁ ପିଇକିରି ଆଇଛେଁ। ହେଲେ ପୁରା ରେଡି ହେଲ? ପୁରା ରେଡି ହେଲି, ପୁରା ମୋଟା ଓକେ ବୋଇଲି କହିଲି ପୁରା। ଆଗୋ ଓକେ, ଆମର ଘଇତା ଓକେ। ଆ, ପାକ୍କେ ଆ। ଏ ବୁଆ ଗୋ, ମରିଗଲି ରେ ବୁଆ। ଏ ଘଇତା, ଘଇତା ରେ, ଘଇତା। ମୁଦର ଗାରସୁଆ, ରେଡି ହେ ବୋଇଲୁ, ଓଏ ରେ ମେହେଜି। ଏକେ ବିଧେ କେ ହେଲେ ମତେ ବିଧବା କରିଦେ ତୁ। ଏ କରେ, ଏ ମେହେଜି। ଆଗୋ ଆମ୍ବୁଲାନ୍ସକେ ହେଲେ ଫୋନ କର, 108, 102, 104। ଏ, ହେଟା ତୋର ଥି ବି ଲାଗବା, ରିଚାର୍ଜ ନି ଥିଲେ ବି 108କେ ଲାଗସି। ଚିହ୍ନଲୁ ତ ମୁଇଁ କେନ୍ତା ମେହେଜି ଯେ? ଏଠେନୁ ଯଦି ଲାଗଲୁ ବୋଇଲେ କିନି, ତୋର ଛଣା। ଗାରସୁଆ ଶକ୍ତିମାନ ବଲମାନ ବୋଇଲା। ପଡ଼ିଥା ରେ ତୋର ଗାରସୁଆ, ଛି ମା। ମହାମନ୍ତ୍ରୀ, ମହାମନ୍ତ୍ରୀ, ସୁନ୍ଦର କଳାପାଳର ସରକାରେ ନୀଳଗିରି ତାଙ୍କର ଏଇ କଳା ସବୁଦିନ ଯୁଗ ଯୁଗ ପରି ବଞ୍ଚି ରହିଥାଉ। ନିଶ୍ଚୟ ମହାରାଜ। ହେଲେ ମହାମନ୍ତ୍ରୀ, ଦେବର୍ଷି ନାରଦ କିଛି ସୁସମ୍ବାଦ ଆଣିଲେ ନାହିଁ। ନିଶ୍ଚୟ ଆସିବେ ମହାରାଜ, ଆସୁଥିବେ।